ଏଇ ଧୂପକାଠି ଆଜି ଏଇଟା ସେ କିଣିଥିଲି 70 ଟଙ୍କାରେ। ଏଇଟା 10 ଟଙ୍କିଆ ଧୂପକାଠି, 120 ଟଙ୍କା ହେସି ବିକଲେ ଯେ। ଆମେ ତ ବିକବାର୍ ନାଇଁ ନା, ଏଇଟା ସବୁ ନିଜେ ଏକା ୟୁଜ୍ କରବାର୍ ଲାଗି କିଣିଛୁଁ। ଏଇଟା ପିଲା ଛୁଆ ଫାଡ଼ି ଦଉଛନ୍, ଗୁଟେ ଜାଗାନେ ସବୁକେ ପୁରେଇ କରି ରଖବାର୍ ଲାଗି। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ତାର ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଛଅ, ଛଅ କିଆ? ଏଇଟା ଆମର୍ ପୂଜା ରୁମ୍। ଇତିନେ ସବୁକେ ଭରି ଦେଇଛିଁ, ସବୁକେ ଭର ଗୁଟେ ମାଡ଼େ। ନାଇଁ, ନାଇଁ, ହେ ସଙ୍ଗେ ଜରି ସଙ୍ଗେ ଭରି ଦେ। ଇଟା ଦୁଇ ଭାଇ ବହିନ, ଜାଁଲା ଛୁଆ। ଏଟା ହେଲା ସାନ, ହେଟା ହେଲା ବଡ଼। ଏଟାର୍ ନାଁ ହେଲା ଶ୍ରାବଣୀ, ହେଟାର୍ ନାଁ ହେଲା ଶିବୁ। ସବୁବେଲେ ଗୁଏଲ୍ ମାଡ଼ ଲାଗୁଥିସନ୍ ଏମାନେ। ଏ, ପାଟିରେ କାଇଁ ଫିଟଉଛୁ? ହାତରେ କର। ସେଣ୍ଟ ଦଉଛେ, ଶୁଙ୍ଘୁଛୁ ଯେ। ପାଞ୍ଚ, ଛଅ, ସାତ। ଦିଅ, ରଖିଦେସି, ଦିଅ। ଆମେ ରାନ୍ଧୁଛୁଁ ଏପଟେ, ଦେଖୁଛୁଁ ଭାତ୍ ହେଲାନା କି ନାଇଁ ଯେ। ଏଇଟା ଉଷୁମ ପାଣି, ଏଇଟା ଉଷୁମ ପାଣି। ସବୁବେଲେ ଆମେ ଉଷୁମ ପାଣି ପିଇସୁଁ ତ, ଏଇଟା ପାଣି ଫୁଟେଇ କରି ରଖିଦେଇଛୁଁ ଆମେ। ଏଇଟା ସିମଲା ମରିଚ, ବାଇଗଣ, ସେମି କାଟି ଦେଇଛେଁ। ଏବେ ତରକାରୀ ବନାମୁ। ଏଇଟା ସିମଲା ମରିଚକେ ମିଶାଲେ ଭଲ୍ ଲାଗ୍ସି ବଲସନ୍ ଯେ, ହେଥିର୍ ଗୁନି ମୁଇଁ ମିଶେଇ ଦେଇଛେଁ। ଏଇଟା ସିମଲା ମରିଚ ଦେଖି ପାରୁଥିବ ଏଇଟା। ଏଥି ତେଲ୍ ପକେଇଦେଲି ନା, ଦିଶୁଛେ। କି ଶାଗ ରାନ୍ଧୁଛୁ ହେ ବୁଢ଼ୀ ମା? ତମକେ ସୁଟିଂ କରୁଛେଁ। ତମର କୁକୁରା ଚିଆଁ କେଡ଼େ କେଡ଼େ ହେଲା ନା? ଇ ଘରେ କୁକୁରା ପୁଷିଛନ୍, ଦେଖ କେନ୍ତା ଆଇଡ଼ିଆରେ। ଏଟା ପିଞ୍ଜରା ବନେଇଛନ୍ ତାକର ଘରେ। ଏଟା ରାନ୍ଧୁଛନ୍, ଦେଖୁଛ କେତେ ଅନ୍ଧାର ଦିଶୁଛେ ମା। ଏ କୁକୁରା ଦେଖିଲେ ଖୁସି ଲାଗୁଛେ ନା ହୋ, ହେନ୍ତି ପିଞ୍ଜରା ବନେଇକରି ପୋଷିଛ ଯେ। ଲଭଲି। ଏ ଭାଇ, ଦେଖେ। ଟାଟା। ଟାଟା। ଲଭଲି। ଖଇରୀ ଭୁସା। ଖଇରୀ ଭୁସା ଅଛି ନାଇଁ। କାଇଁ କରୁଛ ରେ ନାନୀ ମାନେ? ଅଙ୍କିତା, ଅଙ୍କିତା। ଲିପଷ୍ଟିକ୍ ଲଗଉଛେ, ଲିପଷ୍ଟିକ୍। କଣ ହେଲା ହୋ ଝିଅ? କାଇଁ କରୁଛୁ? ହଁ, 2 ନମ୍ବର ଲେଖି ଦେରିଛୁ। ନି ବା। ଚଲୋ, ଘରକେ ଆସ୍ଲୁଁ। ଆମର୍ ସବଜି ଦେଖସୁଁ କେନ୍ତା ହେଇଛେ। ଆଜି ଲାଇନ୍ ଟିକେ ଲୋ ଅଛେ ତ, ହେଥିର୍ ମାନେ ଅନ୍ଧାର ଦିଶୁଛେ। ଦେଖ ନା ଲଭଲି। ପୂଜା, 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 ଏ ପୂଜା, ପୂଜା, ଟାଟା। ଏ ପୂଜା, ଶ୍ରାବଣୀ। ଟାଟା। ଏ ପୂଜା, ଏ ହାପି ବାର୍ଥଡେ। Happy birthday. ଏଇ ଦେ।